Hi friends, good evening, Jay Shrikrishna. ମୁଇଁ ସୁମି ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତ ସ୍ୱାଗତ ଜଣାଉଛି। ତ ଏଇଟା 3-4 ଦିନ ହେଲାନ ମୁଇଁ ଭିଡ଼ିଓ ଅପଲୋଡ଼ ନାଇଁ କରିସି, ଆକ୍ଚୁଆଲି ଟିକେ ବିଜି ରହିଯାଇଥିଲି। କାଣା ହେଲା କି ମୋର୍ ଦି ଆଉ ଜିଜୁ ଆସିଥିଲେ, ତ ସେମାନଙ୍କର ସାଥେ ଟିକେ ବିଜି ରହିଯାଇଥିଲି ନ, ହେଥିର୍ଲାଗି 2-3 ର ଟିକେ ନାଇଁ କରିପାରିଲି। ତ ଏଇଟା ଫାଇନାଲି ଆଜି କରିଦଉଛି। ଟିକେ ଟିକେ ରଖିଦେଇଥିଲି 2-3 ଦିନର ଏଇଟା, ତ ବେଶୀ ତ ନାଇଁ ଦେଖେଇ ପାରବା, ଯେନ୍ଟା ଟିକେ ଟିକେ ଅଛେ ସେଟା ଏକା ମୁଇଁ ଦେଖେଇ ଦେଇଛେ ଇନ। ତ ଚାଲୁନ୍ ଦେଖମା ଭିଡ଼ିଓଟା ଆଜି କାଣା ଦେଖୁଛେ, ମୁଇଁ କେମିତି କରୁଛେ ବୋଲି। ତ ଇଟା ଦିଦିମାନେ ଆସବେ ବୋଲିକି ୱେଟ୍ କରିଛୁ ଆମେ। ଏଇଟା ମୋର୍ ବେଟା ଖେଲୁଥିଲା, ତ ଇନେ ମୋର୍ ଭାଇମାନେ ଅଛନ୍, ସେମାନେ ସାଙ୍ଗେ ମିଶିକି ଖେଲୁଥିଲା ଏଇଟା ଖଲାରେ। ତ ଦିଦିମାନେ ଆସବେ ଏବେ, ଦିଦିମାନେ ଆସଲାଟା ତ ମୁଇଁ ନାଇଁ କରିପାରିଲିନ, ସୁଟିଂ ନାଇଁ କଲିନ। ତ ଏଇଟା ମୋ ଦିଦିର ପୁଅ, ଏଇଟା ସିନୁ ଏଇଟାର ନାଁ। ତ ଏଇଟା ଆସଲା ରାତି, ଏଇଟା ଖେଲୁଛନ୍ ଦି ଜଣ। ଆଉ ଫେର୍ ବେଶୀ କିଛି ନୁହେଁ ଦେଖେଇ ପାରନୁ, ଫେର୍ ଯିବାରଟା ଦେଖେଇଦେନି, ଲାଷ୍ଟ ଦିନ ଏକା ଦେଖେଇ ଦେଇଛେଁ। ସେମାନେ 2 ଦିନ ରହିଲେ ତ ଇନ, ତ ମୁଇଁ କିଛି ନାଇଁ ଦେଖେଇ ପାରିଲିନ। ଫେର୍ ଦି ଭାଇ ଖେଲୁଥିଲେ, ସେଟା ଟିକେ ସୁଟିଂ କରିଦେଇଛେଁ ଇନର୍ ଲାଗି। ଆଉ ଏଇଟା 2 ଦିନ ପରର ଭିଡ଼ିଓ ଆକ୍ଚୁଆଲି। ନାନୀମାନେ ସେଟା ଆସଲା ଦିନଟା ଟିକେ ଦେଇ ଦେଇଛେଁ। ଆଉ 2 ଦିନ ପରେ ଏଇଟା ବନେଇଛେଁ, ମଝିରେ ନାଇଁ ବନେଇନ ଭିଡ଼ିଓ ମାନେ କିଛି। ତ ଏଇଟା ଆକ୍ଚୁଆଲି ଲବଙ୍ଗଲତା କର୍ମୁ, ମିଠା ଖୁଡ଼ମା ଆଉ ନୁନିଆ ଖୁଡ଼ମା କର୍ମୁ। ସେଥିର୍ଲାଗି ଏଇଟା ମଇଦା ଚଟକୁଚୁଁ ନାନୀ ଆର୍ ମୁଇଁ ଏଇଟା। ନାନୀ ବେଟା ବସିଛେ ସେନ, ମୋର୍ ବେଟା ମୋର୍ ମୋବାଇଲ୍ ଦେଖୁଛେ। ସେ ଆଉ କାଣା କରବା ତ, ମୋବାଇଲ୍ ଏକା ଦେଖୁଛେ ସେନ। ତ ଏଇଟା ହେଇଗଲାନ, ଚଟକାବାର ରେଡ଼ି ହେଲା। ଆଉ ମା ଏଇଟା ଶିରା ବନଉଛନ୍। ଆଉ ନଡ଼ିଆ ଯେନ୍ ପୁର ଦେମୁ ଲବଙ୍ଗ ଭିତରେ, ସେଟା ସେ ରେଡ଼ି କରିଦଉଛନ୍ ଆମେ ଚଟକେଲା ଟାଇମ୍ରେ। ଆଉ ଏଇଟା ହେଇଗଲାନ, ଦେଖୁନ୍, ରେଡ଼ି ହେଇଗଲା। ତ ଏଇଟା ରଖିଦେଇଥିମୁ ଆକ୍ଚୁଆଲି ଜରି ଇଏ କର୍ମୁ ଆରୁ। ଲବଙ୍ଗ ଏଇଟା ଦିଆହେବା, ଲବଙ୍ଗ ବନାଲା ପରେ ଯେନ୍ ଦିଆଯାଇସି ସେନ ଦେମୁ। ତ ଆକ୍ଚୁଆଲି ବନାଲା ଟାଇମ୍ରେ ମୁଇଁ ସୁଟିଂ ନାଇଁ କରିପାରିଲିନ। ତ ଏଇଟା ସରଲା ବନାବାରଟା। ତ ଦେଖନ୍, ଲବଙ୍ଗ, ମିଠା ଖୁଡ଼ମା, ନୁନିଆ ଖୁଡ଼ମା ବହୁତ ମସ୍ତ ହେଲା ପୁରା। ଆଉ ଏବେ ସରାସରି କଲୁ, ସବୁ ରଖିଦେଲୁ। ଆଉ ବୁଲି ଯିମା ଟିକେ ବାହାରେ ଟିକେ, ନାନୀମାନେ ବାହାରିବା ଟାଇମ୍ ହେଇଗଲା, ଏଇଟା ଯିବେନ ସେମାନେ ଟିକେ ପରେ। ତ ଏଇଟା ଆମର ପାଖର କାକା ଘର ଗୁଟେ ବୁଲି ଯାଉଛୁ ଏଇଟା। କାକା ଘର ଗୁଟେ ଆଉ ଗୋଟେ ଆଈ ଘର ଗୁଟେ, ଦି ଘରକୁ ବୁଲି ଯିମୁ। ତ ଚାଲୁନ୍ ଦେଖାଉଛେଁ ମୁଇଁ କାଣା କରୁଛେଁ ବୋଲିକିନା। ଆକ୍ଚୁଆଲି ସେ କାକା ଘରେ ନ୍ୟୁ ଘର ବନଉଛନ୍, ତ ସେଟା ମୁଇଁ ଟିକେ ଦେଖେଇଛେ ଆପଣମାନଙ୍କୁ। ଆଉ ଏଇଟା ମୋ ନାନୀ ଆଉ ମୋର୍ ମା ଏଇଟା ଆଉ ଆମେ ଦୁଇଟା ଦୁଷ୍ଟ। ଚାଲୁନ୍ ଦେଖମା। DJ Dinesh Sahu. Sinu, ତୁଇ ଆ। ଆମର କାର୍ ବାହାରେ ଅଛେ। ବାହାରେ ଅଛେ ରେ। ଇବ, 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 ଇବ। ଇବ, ଇବ। ଆ, ଆ। ଦେଖିଆ, ଦେଖିଆ ରେ। ଦେଖିଆ। କର, ଏନ୍ତି କର, ଏନ୍ତି କର, ଏନ୍ତି କର, ଏନ୍ତି କର। ଏନ୍ତି କର, ଏନ୍ତି କର। ନାଇଁ, ଦୁଷ୍ଟ। ମାରିଲୁ ଉଲ୍ଟା କରିବି। ଆଉ ଏଇଟା ସନ୍ଧ୍ୟା ହେଇଗଲାନ, ନାନୀ ମାନେ ଏଇଟା ବାହାରିଲେନ, ଯାଉଛନ୍ ଏଇଟା, ତାକୁ କାରରେ ବସିଲେନ ସେମାନେ। ଆଉ।